ଗୋଟେ ସାଇଡ୍‌ର ଦାଁତ ଭାଙ୍ଗି ଯାଇଛେ ଗାଇସ୍, ରସି ଲାଗବାର ଅଛେ। ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛ ଗାଇସ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆପଣମାନଙ୍କର ସ୍ୱାଗତ ମୋର ଗୋଟେ ନୂଆ ମିନି ବ୍ଲଗ୍‌ରେ। ତ ଗାଇସ୍, ଇହାଦେ ମୁଇଁ ଷ୍ଟିଚ୍ କରୁଛେଁ, ତ ତମକେ ମୁଇଁ ଦେଖଉଛେଁ ବ୍ଲାଉଜର ଡିଜାଇନ୍। ତ ଗାଇସ୍, ଦେଖୁଥିବେ, ଏନ୍ତା ହାର୍ଟ ସେପ୍ ଦିଆହେଇଛେ, ବ୍ଲାଉଜ ଡିଜାଇନ୍ କରାହେଇଛେ, ଏନ ରସି ଲାଗବାର ଅଛେ ଗାଇସ୍। ମୋର୍ ଷ୍ଟାଣ୍ଡ ଭାଙ୍ଗିଗଲା ଗାଇସ୍, ତ ମୁଇଁ ଇଟା ଭିଡ଼ିଓ କରି ନି ପାରି। ଇଟା କମ୍ପ୍ଲିଟ୍ କରଲେ ଫେର୍ ଚେଷ୍ଟା କରମି ଷ୍ଟାଣ୍ଡକେ ବନାବା ଲାଗି ଗାଇସ୍। ତମକେ ଭିଡ଼ିଓ ଦେଖାମି। ତ ଗାଇସ୍, ଇଟା ହଉଛେ ମୋର୍ ଷ୍ଟାଣ୍ଡ, ଦେଖୁଥିବେ। ତ ମୋର୍ ଷ୍ଟାଣ୍ଡର ଗୋଟେ ସାଇଡ୍‌ର ଦାଁତ ଭାଙ୍ଗି